Even when you feel low, you can still. High guys, ଆଉ ଆମେ ଇଟା ସକାଲୁ ଉଠି ଗଲୁନ ଆଉ ଇଟା ଯାଉଛୁଁ। ତ କୁହୁଡ଼ି ପୁରା ବହୁତ୍ ଦାବିଛେ, ସାଥ ବି ନାଇଁ ପାଇ ତାଲି। ତ ମୁଇଁ ତ ଆଜି ବହୁତ ଫାଷ୍ଟ ଉଠି ଯାଇଛେଁ। ଯାଉଛୁଁ ଇଟା। ସେ ବହୁତ ସ୍ପେସିଆଲ ଲୋକଟେ ହେ। ଅଲଗା ଗାଁନୁ ପଲେଇ ଆସିଛନ୍। ଅଲଗା ଗାଁନୁ ପଲେଇ ଆଇଛନ୍। ଲେକିନ୍ କାଁ କରବ, ଖୁରକୁରିଆ ପଲେଇ ଆଇଛନ୍। ଖୁରକୁରିଆ ପଲେଇ ଆଇଛନ୍। ତ ଆମେ ତାକୁ ବୋଇଲେ ଥଣ୍ଡା ଥୁଣ୍ଡି ନାଇଁ ଲାଗବାର୍। ତ ଆମେ ତାକୁ ଟିକେ ଦେଖିଦିଅ। ଦେଖିଦିଅ ଟିକେ। ଟିକେ ଦେଖିଦିଅ। ଆସ, ଆସ। ଇଆଡ଼େ ଦୁଇ ପଦ କହେବ, ଆସ। ଦୁଇ ପଦ କହେବ, ଆସ, ଇଆଡ଼େ ଆସ, ଆସ। ଯେ ତମେ ଇ ଗାଁକେ ଆସିଲେ ତମକୁ କେନ୍ତା ଲାଗୁଛେ? ତମକୁ ଇ ଗାଁର ପାନି ପବନ ସବୁ ଠିକ୍ ଲାଗୁଛେ? ପିଲାମାନେ ଠିକ୍ ବ୍ୟବହାର କରୁଛନ୍? କୁହୁଡ଼ି ଭଲ୍ ଲାଗୁଛେ କି ନି? ହଁ। ଯେ ତମର ଗାଁନ ଥିଲ, କେନ୍ତା ଫିଲ୍ ହଉଥିଲା ତମକୁ? ହେଲେ କେନ୍ତା ଲାଗୁଛେ? ତ ଦେଖିପାରୁଥିବ, ବହୁତ ମଜା ମସ୍ତି ହଉଛେ। ଆଉ ସକାଲୁ ସକାଲୁ ତ ବହୁତ ଜିନିଷ୍ ଦେଖମା ତାଲି। ତ ଏତିକି କହିକରି ଆଖିରି କର୍ମା। ଏଟା ଭେଲୁଆ ପୁଡ଼ା ହଉଛେ, ପୁଡ଼ା ମୁନେ ପୁଡ଼ା ତେଲ୍। ତେଲ୍ ଇଟା ଆରୁ ଲାଗ୍ବା ତେଲ୍ 5 ମିନିଟ୍, ତାର୍ ପରେ ଦେଖବେ କେନ୍ତା ଜୁଏ ଜଲାମୁ ଯେ। ପହଲା ମାଚିସ୍ ଚୁକାନୁ ଠିକ୍ ବାହାର କରମୁ। ତାର୍ ପରେ ଧୁଇମା ତେଲ୍ କାଏଁ ରେ? ତାର୍ ପରେ ପୁଆଲ ବି ଲଗାମୁ ଧୀରେ ଧୀରେ କରି। ଯେ କାହିଁ ଯିବା? ପୁଆଲ ବି ଦେଖି ପାରୁଥିବ ତୁମେ। ପୁଆଲ ବି ଦେଖି ପାରବେ। ପୁଆଲ ଏତେ ଅନା ହେଇଛି, ଦେଖି ପାରୁଥିବ ତମେ। ଇ ପିଲା ନିଜର ପୁଆଲ। ଇଟା ଗୁଟେ ଇଏ ଖାଇବାର୍ ଲାଗି ତରତର ହେଇଯାଉଛେ। ପୁରା ମାରିଦେଲେ। ବଡ଼ ଭୁକା। ଆମର୍ ଗାଁର ପୁରା ପରମ ଭୁକାଟେ ହେ ସେଟା। ଆଉ ଇଟା ଶିକ୍ଷା ମାଷ୍ଟର ଶିକ୍ଷା ଦଉଛେ ଯେ କି ବଡ଼ ଭୁକା, ଆରୁ ବଡ଼ ଭୁକା ହେ। ସେ କଥାବାରେ ବ୍ୟସ୍ତ ଅଛନ୍ତି। ଦେଖିପାରୁଥିବ। ବହୁତ ବିଜି। ବହୁତ ବିଜି। ବହୁତ ବିଜି। ଆଉ ମୁଇଁ ଅଛେ ଖାଲି ସୁଟିଂ କରବାର୍ ଥି, କିଛି ଜାନବାର୍ ନି। ମୁରୁଖଟା ମାନେ ନାଇଁ ଜାନନ୍ କି, ହେଥିର୍ ଲାଗି କିଛି ନାଇଁ ଜାନବାର୍ ବୋଲୁଛନ୍। ଇହାଦେ ଦେଖବେ କେନ୍ତା ଜାନବେ ଯେ। କେନ୍ତା ଜାନବେ ଯେ? ଖାଇବାରଟା ବଡ଼। କେନ୍ତା ଖାସନ୍ ଯେ ଦେଖି ପାରବେ। ଦୁଇ ଥାକ ଯେ କାଇଁ? ଦୁଇ ଦୁଇ ଲୋକ୍ ହେବ ହେଟା। ଏଟା ଏକଲା ଆପଣକେ ଦେଇଦବ। ଏ ବୁଆ ଜେଡ଼େ ତା ଗୁଟେ ତ ପେଇଛୁ ଯେ ଏକଲା। ଯେ ହେଥିରେ ପୁରା ଦିଅ, ପୁଆଲ ଦିଅ। ରହ ଦେମା ଯେ, ରହ ନୁ, ଷ୍ଟାଇଲରେ ଦେମା, ହେଟା ଗୁଟେ ହଉଛି। ଷ୍ଟାଇଲ ସେ ଦେବ। ଷ୍ଟାଇଲରେ ଦେମା। ଗୁଳଗୁଳି କରିଦେମା ନା। ଦେ ତୋର ବାସି ତ ଗୁଡ଼ଗୁଡ଼ ହଉଛେ ସେ ତାକେ। ଏ ମା, ମତେ ଏଇଟା ଦେବ, ଏ ମତେ ଏଇଟା ଦେବ, ଏ ମତେ ଏଇଟା ଦେବ। ଲେତା ହୁଏ ନା। ଏନେ ବସେଇ ଦିଅ। ପୁଡ଼ା ପୁଡ଼େଇ ଦେମା ଯେ, ପୁଡ଼େଇ ଦେମା ଯେ, ବନ୍ଦ ହେଇ ପୁଡ଼ି ଯିବା। ଇନ ବସି ଥାବୁ, ଆମେ କିନ୍ଦିରିମୁ ସେ ପଲ୍ଲା ଚାରି ଧରି। ଦେଖ ରେ, ଫେର୍ ହିଆଡ଼େ କେନ୍ ଆଡ଼େ ଦା ନି ଲାଗି ଯାଉନ, ପେନ୍ ଦେଇ ଦିଅ, ଅଧା ହେଇଯାଉ। ଉଡୁ ତ, ଗାଧି ସାରିଲେ ଖାଏମା ନ ବଲ। ବୋଲା।